ଗୋଟିଏ ଗ୍ରାମର ଯୁବକ ଯୁବତୀଙ୍କ ମଧ୍ୟରେ ଗଢ଼ି ଉଠିଥିଲା ପ୍ରେମ ସମ୍ପର୍କ। ପରେ ଯୁବକ ଜଣକ ଯୁବତୀଙ୍କୁ ବିବାହର ପ୍ରଲୋଭନ ଦେଖାଇ ବାରମ୍ବାର ଶାରୀରିକ ସମ୍ପର୍କ ରଖିଥିଲେ। ତେଣୁ ଯୁବତୀ ଜଣକ 3 ମାସର ଗର୍ଭବତୀ ହେବା ପରେ ପ୍ରେମିକ ଯୁବକ ଜଣକ ଗର୍ଭ ନଷ୍ଟ କରିବା ପାଇଁ ତାଙ୍କୁ ବଟିକା ଖୁଆଇ ଦେଇ ଘରୁ ଫେରାର ହୋଇଯାଇଛନ୍ତି। ଫଳରେ ନିରାଶ ପ୍ରେମିକା ଯୁବତୀ ଥାନାର ଦ୍ୱାରସ୍ଥ ହୋଇ ନ୍ୟାୟ ଦେବା ପାଇଁ ନିବେଦନ କରିଛନ୍ତି। ଆମର୍ ଗାଁର୍ ଗୁଟେ ପିଲା, ତାର୍ ନାଁ ଶଶୀ ଭୋଇ। ଆମେ ଛୋଟ୍ ବେଲୁ, ଛୁଆ ବେଲୁ ଭଲ୍ ପାଇଥିନୁ, ଗୁଟେ ସାଙ୍ଗେ ଥିନୁ, ଗୁଟେ ସାଙ୍ଗେ ପଢୁଥିନୁ। ହେଲେ ଯେତେବେଲେ ଏନ୍ତି ମୋର୍ ସାଙ୍ଗେ ଶାରୀରିକ ସମ୍ପର୍କ ରଖିଥିଲା ସେ, ଯେ ମୁଇଁ ତାକେ ମନା କରିଥିନି। ହେଲେ ମନା କଲା ପରେ ବି ସେ ବଏଲା କିନି, ତୁଇ ତ ମୋର୍ ଗୁଟେ ଜାତିର୍ ଝିଅ, କେଁ କାଜେ ଡରୁଛୁ ବୋଲିକରି କହେଲା। ତାର୍ ପରେ ଏକା ମୁଇଁ 2-3 ମାସ୍ ହଉଥିଲା ପ୍ରେଗନେଣ୍ଟ ରହିନି। ପ୍ରେଗନେଣ୍ଟ ରହେଲା ପରେ ଟାବଲେଟ୍ ଆନଲା, ଖୁଏଇଦେଲା। ଟାବଲେଟ୍ ଖୁଏଇ ଦେଲା, ଫେର୍ ମୁଇଁ ଏନ୍ତି ତାର୍ ଘରକେ ଯାଇଥିନି, ତୁଇ କାଏଁ ଏନ୍ତା କଲୁ ମୁଇଁ ବୋଲିକରି। ମୁଇଁ ଭଲ୍ ନାଇଁ ହେଇପାରି, ନାଇଁ ଭଲ୍ ହେଇଥି, ହେଥିର୍ ଲାଗି ତାର୍ ଘରକେ ଗନି। ତାକେ କଲ୍ କରି କରି ଗନି ଯେ ତାର୍ ଘରର୍ ଲୋକ୍ ମକେ ନିକଲେଇ ଦେଲେ, ତାକେ ବି ନାଇଁ ଡକା ହେଇ। ଫେର୍ ଏନ୍ତି ମିଟିଂ ହେଇଥିଲା, ଯାଦବ ସମାଜ ହେଲା, ଯାଦବ ସମାଜ ବାଲେ ବେଲେ କି ଏନ୍ତି ଇ ଟୁକୁଲ୍ ହେଲେ ନାଇଁ ହେଲା କଥା କହବା କେଁ, ତୋର୍ ପିଲାକେ ଡାକ୍ ବୋଲିକିନା ଖୁବ୍ ଥର କହେଲେ। ତାର୍ ମା ବୁଆକେ ଖୁବ୍ ବୁଝାଲେ, ଖୁବ୍ ସମଝାଲେ, ଫେର୍ ବି ତାର୍ ମା ବୁଆ ନାଇଁ ମାନଲେ। ଆମର୍ ପିଲା ନେନା ଘରେ କେନେ ହଜି ଯାଇଛେ ନାଇଁ ଜାନୁ ବେଲେ। ଏବେ କାଣା ଚାହୁଁଛ ତମେ? ଏବେ ମୁଇଁ ସେ ଏଖା ମୋକେ ବିହା ହଉ ଆର୍ ସେ ଏଖାନୁ ସେ ମୋର୍ ଇଜ୍ଜତ୍, ମୋର୍ ତ ଜିନ୍ଦଗି ବରବାଦ୍ ହେଲାନା, ଆର୍ ମୁଇଁ ଆରୁ କାଣା ଚାହେମି ଆଜ୍ଞା? ହେଥିର୍ ଲାଗି ମୁଇଁ ସେ ଏଖା ରଖ, ନାଇଁ ହେଲେ ଯଦି ନାଇଁ ରଖବା ବେଲେ ହେଥିର୍ ଦାୟିତ୍ୱ ସରକାର ହେବେ, ମୋର୍ ଜୀବନର ଦାୟିତ୍ୱ। ମିଳିଥିବା ସୂଚନା ଅନୁଯାୟୀ, ନୂଆପଡ଼ା ଜିଲ୍ଲା ଖଡ଼ିଆଳ ଥାନା ବାରେଶବାହାଳି ନୂଆପଡ଼ା ଗାଁର ଜଣେ 25 ବର୍ଷୀୟ ଯୁବତୀ ସେହି ଗାଁର ଶଶୀ ଭୋଇ ନାମକ ଯୁବକଙ୍କ ସହିତ ଛୋଟବେଳୁ ପାଠ ପଢୁଥିଲେ। ତେବେ ପାଠ ପଢୁଥିବା ସମୟରୁ ହିଁ ଉଭୟେ ଉଭୟଙ୍କୁ ଭଲ ପାଇ ବସିଥିଲେ। ଧୀରେ ଧୀରେ ସେହି ସମ୍ପର୍କ ନିବିଡ଼ରୁ ଅତି ନିବିଡ଼ ହୋଇଯାଇଥିଲା। ପ୍ରେମିକ ଯୁବକ ଶଶୀ ଭୋଇ ପ୍ରେମିକା ଯୁବତୀଙ୍କୁ ବିବାହ କରିବାର ପ୍ରତିଶ୍ରୁତି ଦେଇ ତାଙ୍କ ସହିତ ବାରମ୍ବାର ଶାରୀରିକ ସମ୍ପର୍କ ରଖିଥିଲେ। ଶେଷରେ ପ୍ରେମିକା ଯୁବତୀ ଜଣକ ଗର୍ଭବତୀ ହେବା ପରେ ଲୋକଲଜ୍ଜାରୁ ବଞ୍ଚିବା ପାଇଁ ପ୍ରେମିକ ଯୁବକ ଯୁବତୀଙ୍କୁ ପ୍ରବର୍ତ୍ତାଇ ଗର୍ଭ ନଷ୍ଟ କରିଦେବାକୁ ଔଷଧ ଆଣି ଦେଇଥିଲେ। ଏହି ଘଟଣା ପରେ ପ୍ରେମିକ ଯୁବକ ଜଣକ ପ୍ରେମିକା ଯୁବତୀଙ୍କଠାରୁ ଦୂରେଇ ଯିବା ପାଇଁ ଚେଷ୍ଟା କରି ଫେରାର ହୋଇଯାଇଛନ୍ତି। ତେଣୁ ପୀଡ଼ିତା ଯୁବତୀ ଓ ତାଙ୍କ ପରିବାର ଲୋକମାନେ ଖଡ଼ିଆଳ ଥାନାର ଦ୍ୱାରସ୍ଥ ହୋଇ ଅଭିଯୋଗ କରିଛନ୍ତି। ଆଜ୍ଞା, ସେ କଥା ତ ସେ ନନି କହୁଥିଲା ଆଜ୍ଞା, ମୋକେ 3 ମାସ ହେଇଯାଇଛେ। ସେ ଆସିକରି ସେ ତାର ସେ ପୁଅ ଘରନେ ବସିଥିଲା, ସେ ଶଶୀ ଭୋଇ ଘରନେ। ତାରପରେ ରାତି ପଲେଇ ଆସଲା, ଆମେ ତ ନାଇଁ ଜାନୁ। ସକାଲେ ଡାକିଥିଲା ଆମର୍ ଗାଁ ଲୋକକେ ତାର ମା। ଡାକଲା ପରେ ଆମେ ଯାଇକରି ତାକେ ଘରେ ଦେଖିଲୁ ଯେ ସେ ଝିଅ ଥିଲା ଘରେ, ସେ ପାଖେ ଥିଲା। ତାକେ ଡାକଲାକେ ସେ କାଁ ହେଲା ପଲେଇ ଆସୁଛି ଘରକେ ବୋଲାକେ ସେ ବୋଲା, ମୁଇଁ ଏନ୍ତି ସେନ୍ତି ହେଇଯାଇଛେ, 3 ମାସ ହେଇଯାଇଛେ, ଆର୍ ମୁଇଁ ସେଥିର୍ ଲାଗି ଆଇଛେଁ। ବୋଲେ କେନ୍ ଏ ବୋଲି ପଚରାଲା ପରେ ନାଇଁ, ସେ ଘରର୍ ବାବୁ ଏ। ତାରପରେ ସେ ବାବୁ ଘରେ ନାଇଁ ଥି ଆଜ୍ଞା। ଆମେ କହନୁ ତାର ମାକେ ଯେ ବାବୁ କେନେ ଗଲା, ନାଇଁ ନା ସେ। ତାରପରେ ସେ ଝିଅକେ କହନୁ ଯେ ସେ ବାବୁ ଆସଲେ ତାର ବିଚାର କରମୁ କାଁଟା ହେବା ଯେ। ସେ ସତ୍ କି ଅସତ୍ ସେ କହବା, ତାର ସାମନାରେ ହେଲେ ତ କହିହେବା। ସେନୁ ସେ ଛୁଆଟା ଏଇଛନ୍ ତକ୍ ବି ଫେରାର ଅଛେ ଆଜ୍ଞା, ନାଇଁ ଆସବାର। ଆମେ ତାକେ କହିଥିନୁ ଯେ ତାକେ ଡାକଲେ ତାର ବିଚାର ଯେନ୍ଟା ବି କରାଯିବା। ସେ ବର୍ତ୍ତମାନ ତକ୍ ବି ନାଇଁ ଡାକବାର, ନାଇଁ ଆସବାର। କାଣା ଭାବୁଛ, ଗାଁ ବାଲେ ଆଉ କାଣା ହେଇଥିବା ବୋଲୁଛ, କାଣା ଦାବି କରବ? ତ ଇତାର ଗୁଟେ ବିଚାର କରବାର କଥା ଆଜ୍ଞା। ସେ ପିଲା ଯଦି ଦୋଷୀ ନାଇଁ ସେ ବେଲେ ତ ସାମନାକେ ଆସବାର କଥା। ସାମନାକେ ଆସିକରି ସେ ଯଦି ସେ ଯାହା ବି ବିଚାର କରତା ବେଲେ ସେ ଝିଅର ଭୁଲ କି ପୁଅର ଭୁଲ, ଆମେ ତାର ଗୁଟେ ସଠିକ କଥା ପାଇପାରତୁ ଆଜ୍ଞା। ଏନେ ପୋଲିସକେ ଝିଅ ଘରେ ଜଣେଇଛନ୍? ପୋଲିସ ଘରେ, ଝିଅ ଘରେ ଜଣେଇଛନ୍। ପୋଲିସ କାଣା ଶୁଣୁଛେ କି ନାଇଁ ଶୁଣବାର? ପୋଲିସ ଇନକ୍ୱାରି ଦିନ ଗୁଟେ ଆସିଥିଲା ଆଜ୍ଞା, ତାରପରେ କାଣା ଅଛେ ଭିତରର କଥା ତ ନାଇଁ କହିପାରବାର ଆମେ। ଦିନ ଗୁଟେ ଆସିଥିଲା ଆରୁ ସେ ଘରକେ ଯିବ ବୋଲି କହିଥିଲେ, ସେମାନେ ଗଲେ, ସେନେ କାଣା କଲେ କିଛି ତାର ଆମେ ନାଇଁ ଜାଣିପାରବାର। ଗାଁ ବାଲେ ସମାଜ ହିସାବେ କାଣା ଚାହେଁବେ ଆପଣ? ଗାଁ ବାଲେ ସମାଜ ହିସାବରେ ସେ କଥା ତ ଚାହୁଁଥିଲୁ ଆଜ୍ଞା ଯେ ତାର ଗୁଟେ କିଛି ଗୁଟେ ସମାଧାନ କରାଯାଉ। ସେ ତ ନାଇଁ ଆସଲା ପିଲା ବେଲେ ଆର୍ ଆମର ଉପରେ ସେ ନାଇଁ ଥିଲେ ତ କିଛି କରି ନାଇଁ ପାରୁ ଆଜ୍ଞା ଆମେ ବି। ତେବେ ବର୍ତ୍ତମାନ ସମୟରେ ଯୁବକ ଯୁବତୀଙ୍କ ଭିତରେ ପ୍ରେମ ସମ୍ପର୍କ ଗଢ଼ି ଉଠୁଛି ସତ, ହେଲେ ତାହା କେବଳ ଯେ ଦେହ ସୁଖରେ ସୀମିତ, ସେହିପରି ଘଟଣା ବାରମ୍ବାର ନଜରକୁ ଆସୁଛି। ବିବାହର ପ୍ରତିଶ୍ରୁତି ଦେଇ ପ୍ରେମିକ ଯୁବକମାନେ ଯୁବତୀମାନଙ୍କ ସହ ଶାରୀରିକ ସମ୍ପର୍କ ରଖୁଛନ୍ତି। ପରେ ପ୍ରତାରଣା ଦେଇ ଚମ୍ପଟ ମାରୁଥିବା ବେଳେ ଏହା ନିତିଦିନିଆ ଘଟଣା ଭଳି ହୋଇଗଲାଣି। ହେଲେ ଏହି ଘଟଣାରେ ଖଡ଼ିଆଳ ପୁଲିସ କୌଣସି ପଦକ୍ଷେପ ନେଉନଥିବାରୁ ପୀଡ଼ିତା ଯୁବତୀଙ୍କ ପରିବାର ଲୋକମାନେ ନୂଆପଡ଼ା ଏସ୍ପିଙ୍କ ଦ୍ୱାରସ୍ଥ ହୋଇଥିଲେ। ଏସପି ଏହି ଘଟଣାକୁ ଗମ୍ଭୀରତାର ସହ ନେଇ ଅଭିଯୁକ୍ତ ପ୍ରେମିକ ଯୁବକକୁ ଖୁବ୍ ଶୀଘ୍ର ଧରାଯିବ ବୋଲି ପ୍ରତିଶ୍ରୁତି ଦେଇଛନ୍ତି। ତେଣୁ ଖାଲି ଦେଖିବାକୁ ବାକି ରହିଲା ଯେ ପୀଡ଼ିତା ଯୁବତୀଙ୍କୁ କେବେ ମିଳୁଛି ନ୍ୟାୟ। ଅଲରେଡି ତା ବାବଦରେ ଗୋଟେ କେସ୍ ବି ରେଜିଷ୍ଟର ହେଇଛି, କୋରିଅର କେସ୍ ରେ, ଅଣ୍ଡର ସେକ୍ସନ 69BNS, falls promise of marriage. ସେ ତାଙ୍କର ଭିତରେ ଆମର କଣ, ତାଙ୍କର ସେକ୍ସୁଆଲ ରିଲେସନ ବି ଅଛି, ସେ ଆଲିଗେସନ ବି ଅଛି। ଏବେ ଆମେ ଆକ୍ୟୁଜ୍ଡ ଆମେ ଖୋଜୁଛୁ, ତାଙ୍କର ଲୋକେସନ ଏବେ ଆଇଓସି କହିଲେ, ତାଙ୍କର ଅନ୍ୟ ଜାଗାରେ ତାଙ୍କର ସେ ଲୋକେସନ ଆସୁଛି, ତାଙ୍କର ନୟା ନମ୍ବର ବି ସେ ରଖିଛି ବୋଲି ଆମେ ଅତି ଶୀଘ୍ର ତାଙ୍କୁ ଆମେ ଆରେଷ୍ଟ କରିକି କୋର୍ଟ ଚାଲାଣ ଆମେ କରିବୁ। ନୂଆପଡ଼ାରୁ ଚନ୍ଦ୍ରଶେଖର ବେହେରାଙ୍କ ରିପୋର୍ଟ, କୋଣାର୍କ ଲାଇଭ୍।